ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆଜକା ଫେର୍ ଗୁଟେ ଏପିସୋଡଟେ ନୂଆ ବ୍ଲଗିଂଟେ ହେବାର୍ ଲାଗି ଯାଉଛେ। ପୁରା ଭୟାନକ ଜାଗା ନିକେ ଆଇଛେଁ। ଦେଖି ପାରୁଥିବେ, ଏଇଟା ପୁରା କଦେଲ ଗଛ୍। ମୋର୍ ସାଙ୍ଗେ ଜଣେ ଆଇଛେ, ବେଲେ ଆମର୍ ସଲୋନୀର୍ ମା ଜୟନ୍ତୀ, ଦୁହିଟା ଆଇଛୁଁ ଆମେ। ଇନ ଏକ୍ସପ୍ଲୋର କର୍ମା, କେନ୍ତା କେନ୍ତା ଅଛେ ଯେ କାଣା ଦେଖମା। ଲେକିନ୍ ଆବାଜ ଅଛି, ଗାଡ଼ି ଆବାଜ, ଜହ ଟାଇମ୍ ନି ହେବାର୍, ମିନିମମ୍ 10 ହେଇଥିବା ନ। ଆଉ ମୋର୍ ପାଖେ ମୋବାଇଲ୍ ନାଇନ, କିଛି ନାଇନ, ବେଲେ ଟାଇମ୍ ଦେଖି ନି ପାରେ, ସରି, ମାଫ କରବ। ବେଲେ ଇନ ଏକ୍ସପ୍ଲୋର କର୍ମା ଇହାଦେ, ଇ ଜାଗାନ କାଣା ଅଛି ଦେଖମା, ଆର୍ ଯିମା କହୁଥିଲେ ସେମାନେ। ହେଁ, ଯିମା ତ? ମିଟର ଟିକେ ଜଲେଇ କରି ଦେଖୁଁ। ଏ, ଏ, ବିଲିଂ ହଉଛି, କାଣା କର୍ମା? ବନ୍ଦ କରିଦେସି, ଯିମା ତ? ଲାଇଟ୍ ଦେ ମତେ, ଦେ, ଟର୍ଚ ଦେ, ଟର୍ଚ ଦେ ମତେ। ହେଲା ଗାଇସ୍। କେତେ ତୁଣେ ଏତେ କଦେଲ ପତର ହଲୁଛି ରେ, ହେଁ? ହେଲେ ଗାଇସ୍, ଇନ ପୁରା ଆକ୍ଟିଭ ହେସି ବୋଲିକି କହେସନ୍। ଆରୁ ଦେଖମା, ସେ ଜିନିଷଟା ଯଦି ଆକ୍ଟିଭ ହଉଛେ କି ନି ହେବାର୍ ଯେ ଲୋକ୍ କହେସନ୍। ଲେକିନ୍ ମତେ ତ ହେନ୍ତା ବିଶ୍ୱାସ ନି ଲାଗବାର୍, ଇନ ଆକ୍ଟିଭ ହଉଥିବା କି ନି ହଉଥିବା। ତଥାପି ବି ଯିମା, ଦେଖମା। ଆରୁ ବ୍ଲଗିଂଟା ଇନୁ ଷ୍ଟାର୍ଟ କର୍ମା। ଚାଲ୍, ଚାଲ୍। କେନ୍ତା ଭୟାନକ ଦିଶୁଛି ନା, ହେଁ? ପହଲା ଏ ର। ଦେଖ, ସାପ୍ ସୁପା ଭୟାନକ ଥିବେ ପୁରା। ଇନ ଯଦି କିଏ ଅଛ, ମିଟରରେ ରେଡ୍ ଦିଅ, ମିଟରରେ, ମିଟର ଜଲୁ, ଯଦି କିଏ ଅଛ। ହେଟ୍, କାଙ୍ଗଡ଼ା ଲୋକ୍ ଓଡ଼ିଆ କେନ୍ତା କରି ବୁଝବା ବୋ, ନି ବୁଝେ ନା। ହେଟା ବେଙ୍ଗଲୋରରେ ଅଛୁଁ କି ବୁଝବା କେଁ, ନି ବୁଝେ ନା। ଦେ। ମତେ ଲାଇଟ୍ଟା ଦେ। ତାପନେ ବି ଆଇଛେ ଗାଇସ୍, ଦେଖି ପାରୁଥିବେ। ଆରୁ ଇଟା ଭୟାନକ ଦେଖ, କଦେଲ ଗଛ୍ କେନ୍ତା ଭୟାନକ ଦିଶୁଛେ। ଆଉ ଇ ଜାଗାନ ଆମେ ଏକ୍ସପ୍ଲୋର କର୍ମୁ, ଯଦି ଅଛେ କି ନି ଭୟାନକ। ଇଟା ଯେନ୍ତା ଅଛେ ଇ କଦେଲ ପତର, ଇଥିନ୍ କେନ୍ତା କରି ଯିମା ବୋ? କେନ୍ତା କରି ଯିମା? ସାପ୍ ଚାବି ଦେଲେ ତ ଭୟାନକ ସାପ୍ ଥିବେ ବୋ ଇନ। ଲେକିନ୍ ଇହାଦେ କିଛି ଆମକୁ ହେନ୍ତା ଆକ୍ଟିଭ ନି ହେବାର୍ ତେଲ୍। ବାକି ଚେଷ୍ଟା ଚାଲିଛେ। ପୁରା ମୁଇଁ ଭୟାନକ ଭିତରକେ ପଲେଇ ଆଇଛେଁ, ଦେଖ ଫ୍ରେଣ୍ଡସ୍। ଏ ଜୟନ୍ତୀ, ଏ ଜୟନ୍ତୀ, ଏ ଜୟନ୍ତୀ, ରହ, ରହ। କାଣା ଗୁଟେ ହେନ ଥିଲା ବୋ? ହେନ କାଣା ଗୁଟେ ଥିଲା? ଜଷ୍ଟ ସତେ ନାଇଁ ଠକବା। ଇ ଧୁକା କେନ୍ତା ମାରୁଛେ ବୋ? ସେ ପବନ ଗୁଟେ ନି ଆବାର୍ ବୋ। ପବନ ତ ଟିକେ ନି ମାରବାର୍, ଇନ କେନ୍ତା ହଲ୍ଲା ବୋ? ଯିମା କେଁ? ହେଁ? ହେଁ? ତାପନେ ତାର୍ ମାନେ ଚୁପଚାପ୍ ହେଇ ରହିଯାଇଛେ। ଆରୁ କେନ୍ତା ଭିଡିଓ ବନାସନ୍ ଦେଖମି ବୋଲିକରି ମୋର୍ ସାଙ୍ଗେ ଆଇଛେ, ଦେଖା ମତେ। କେନ୍ତା ଭିଡିଓ ବନାସନ୍ ବୋଲିକରି ଦେଖମି ବୋଲି ଆଇଛେ ମୋର୍ ସାଙ୍ଗେ। ଆଉ ବଡ଼ା ଡରୁଛ, ଡରୁଛ ବୋଲିକରି କହିଥିସି। ଆରୁ ଚାଲ୍ ମୋର୍ ସାଙ୍ଗେ, ଯିପାରବୁ ତ? ହେଁ? ଡର୍ ନି ଲାଗବାର୍ ତତେ ତ? ଆବାଜ୍ କେନ୍ତା ନି କହବାର୍ କିଛି? ହେଁ? କିଛି ନି। ଡର୍ ଦମ୍ ଅଛେ ତ, ମିଟର ଅଛେ ମୋର୍ ସାଙ୍ଗେ, ଚାଲା। ଆଜି ମା ବାଟୁ। ନି ଡରୁ ତ? ହେଁ? ୟୋ, କିଏ ଗା? କେନ୍ ଯାଇଛ? ଆମେ ଭିଡିଓ ବନଉଛୁ। କେନ୍ ଯାଉଥିଲ? ବେଲେ ଯାଉଛୁ ଆମେ ଦୁସରା ଆଡ଼କେ। କିଏ ଗୁଟେ ପଲେଇଥିଲା ବୋଲଛ କେଁ? ଯେନ୍ ଥିରର୍ ଲାଗି ଯାଇଥିଲି ସେଟା ଫେଲ୍ ହେଇଗଲା। କାଣା କି ଆମର୍ ଶିବାନୀର୍ ମା'କେ ନେଇକରି ଯାଇଥିଲି, ଡରବା କି ନି ଡରବା ବୋଲିକରି, କେତେ ତାର୍ ସାହସ୍ ବୋଲିକରି ମୁଇଁ ନେଇକରି ଯାଇଥିଲି ସେନ, ଲେକିନ୍ କିଛି ନି ବାହାରେ। ତାମାନେ କେନ୍ତା କରବା ବୋଲି ନେଇକରି ଯାଇଥିଲି ଯେ ଫେଲ୍ ହେଇଗଲା ବ୍ଲଗିଂଟା। ତାର୍ ମାନେ କାଁ କର୍ମା କହ, ଆରୁ ତିନ୍ ଜଣ ଆଇଥିଲେ, କଦେଲ୍ ବାହାରକେ ଯାଇଥିଲି ବେଲେ ସେମାନେ ଦେଖି ଯାଇଥିଲେ କାଁ କରୁଛନ୍ ବୋଲିକରି, କଦେଲ୍ କୁଦଲା ଚୁରଉଛନ୍ ବୋଲିକରି, କାଁ ବୋଲିକରି ଯେ ମୁଇଁ ନି ଜାନି, ଲେକିନ୍ ଆସିଥିଲେ, ଦେଖିକରି ଗଲେ। ସଡ଼ନ୍ କାରଣ ଦେଖି ପକାଲେ ବେଲେ କହେଲି, କାହିଁ ଆସିଥିଲ ବଏଲି ଯେ କିଛି ନି କହେଲେ, ପଲେଇ ଗଲେ ରିଟର୍ନ। ଆରୁ ସେମାନେ ନିଜର୍ ଲୋକ୍ ଆନ୍, ଆମର୍ ଇନ ଠାନେକେ ରହେସି ଇଠାନେ। ବେଲେ କ୍ୟାନସଲ୍ ହେଇଗଲା ଭିଡିଓ ବନାବାରଟା। ତାର୍ କେତେ ଦମ୍ ଅଛେ ବୋଲିକରି ଦେଖ୍ମି ବୋଲିଥିଲି, ହେଲେ କିଛି ମୁହେଁ କଥା ବି ନି ବାହାରୁଥି। ତାର୍ ମାନେ ହେତ୍କିରି କାଣା ଚୁପ୍ ରହିଯାଇଥିଲା। ଭୟଙ୍କର ଦିଶୁଛେ କି ନି, ଅନ୍ଧାର ଦିଶୁଛେ, ଦେଖଲେ ତ ଆପଣମାନେ ଦେଖବେ। ଆରୁ ଏନ୍ତା ବାହାରେ ଭିଡିଓ ବନାତି, ନାହେଲେ ଡେଲି ବନାତି, କାଁ କରବେ, ତାର୍ ମାନେ ନି ହେଇପାରୁଛେ। ବାହାରେ କାଣା ଭିଡିଓ ବନାବ ବେଲେ ନଡ଼ିଆ ଗଛ୍ ମାନେ ଜଗେଇଛନ୍, କଦଲୀ ଗଛ୍ ମାନେ ଜଗେଇଛନ୍ ବେଲେ ଚୋର୍ ଏ ବୋଲବେ ବି, ହେଥିର୍ ଲାଗି ମୁଇଁ ଭିଡିଓ ନି ବନାବାର୍। ବେଲେ ହେଥିର୍ ଲାଗି ନାଇଟ୍ ଭିଡିଓ ନି ଆସି ପାରବାର୍ ଡେଲି ମୋରଟା। ଓଡ଼ିଶାକେ ଯେନ୍ତା ପହଞ୍ଚିମି କି ନାଇଟ୍ ଭିଡିଓ ମାନେ, ଭୟାନକ ଭୟାନକ ଭିଡିଓ ମାନେ ଆନିକରି ଆଇମି। ଗାଇସ୍, ଦେଖି ପାରୁଥିବେ, ଏଇଟା ମୁଇଁ ଅନ୍ଧାରେ ଗୁଟେ ଆମର୍ କମ୍ପାନୀର ବାହାରେ ସୁଟିଂ କରୁଛେଁ, ଇହାଦେ ଡ୍ୟୁଟି କରମୁ। ଠିକ୍ ଅଛେ ଫ୍ରେଣ୍ଡସ୍, ଫିର୍ ଗୁଟେ ନାଇଟ୍ ଭିଡିଓରେ ମିଲମା, तब तक के लिए ବାଏ ବାଏ। ଆଉ ଠିକ୍ ଅଛେ, ରହେଲି, ଫେର୍ ନେକ୍ସଟ ଭିଡିଓରେ ମିଲମା, ଭଲ୍ ଭିଡିଓଟେ ଆନିକରି ଆଇମି। ଠିକ୍ ଅଛେ।